ହାଇ ଏଭ୍ରିୱାନ୍, ଫେର୍ ଦେଖା ହେଲା ନୂଆ ଭିଡିଓରେ। ଆଜି ଚାଲ, ଥମ୍ବନେଲ୍ ଦେଖିକରି ତ ତୁମେ ଜାନି ପାରୁଥିବ ତ ଭିଡିଓଟା କେନ୍ ଟପିକ୍‌ରେ ବନା ହେଇଛେ। ଆଉ ଭିଡିଓକେ କଣ୍ଟିନ୍ୟୁ କରବ। ଆମେ ଯାଉଛୁ ଆଜି ପାଇକମାଲ ଟିଭି ସଜେଇ, ଆଉ ଟିଭିଟା ଧରିଛନ୍ ମୋର୍ ଶ୍ୱଶୁର, ଇଆଡ଼େ ଦେଖି ପାରୁଥିବ। ହାଇ ଟିକେ କରିଦିଅ ସେ। ହାଇ ଗାଇସ୍। ଆଉ ମସ୍ତ ହାଇ କରୁଛନ୍, ତମେ ରିପ୍ଲାଏ ସିଓର ଦେବ। ଆଉ ଦେଖ, ଆଉ ଇହାନି ବାହାରଲୁ, ଇଟା ଷ୍ଟାର୍ଟ କଲି ଗାଡ଼ି। ଆଉ ଚାଲ, ଆଗର ଭିଉ ଟିକେ ଦେଖୁଛୁ। ଗାଁ ଭିତରକେ ସମୁଛୁ। ଇଟା ଗାଁ ଏ। ଇଟା ମନ୍ଦିର ଆସଲା, ତାପରେ ଯିମା ଆଗକେ। ଆଗକେ ଅଛେ ଆମର ଏମଇ ସ୍କୁଲ। ଇଟା କହେସୁଁ ଆମେ ଏମଇ ସ୍କୁଲ, 7, 8 ନିକେ ପଢ଼ି ଆସୁଥିନୁ। ବୋଲେ 6 ନୁ ପଢ଼ି ଆଇଛୁ, ବୋଲେ ତ ନାଗଡିହ ତ ପଢ଼ି କରି ଯାଏସୁଁ। ଆଉ ଇଟା ଆମର ହାଇସ୍କୁଲ, 8, 9, 10 ଅଛେ, କବି ଖଗେଶ୍ୱର ସେଠ ହାଇସ୍କୁଲ। ଆଉ ତାପରେ ଇଟା ପଲେଇ ଆସ୍ନୁ ଇହାନି ଭେଙ୍ଗରେଜପୁର, ଭେଙ୍ଗରେଜପୁର ଗାଁ ଭିତରେ। ତାପରେ ଯିମା, ଇନ ତ ମନ୍ଦିର ଗୁଟେ ବନା ଅଛେ ଭେଙ୍ଗରେଜପୁର ନ, ଲେକିନ୍ ନି ହେଇତାଲ। ଇଟା ଦେଖ, ହେବାକେ ଯାଉଛେ, ଟିକେ ଟିକେ ଅଧୁରା ବି ରହିଯାଇଛେ। ଆଉ ପଲେଇ ଆସ୍ନୁ ଆମେ ଭେଙ୍ଗରେଜପୁର ହଷ୍ଟେଲ। ଇଟା ଯେନ୍ ହଷ୍ଟେଲରେ ପଢୁଥିନୁ ଆମେ ଇନ। ଦେଖିଲେ ୟାର ବହୁତ ସୁର୍ ଲାଗ୍ସି, ଲେକିନ୍ ଏବେ ତ ନି ପଢ଼ବାର୍ ଆମେ। ଦେଖିଲେ ଟିକେ କିଏ ପଢ଼ି ଯାଉଥିଲେ ବି ତାକେ ଦେଖିଲେ ସୁର୍ ଲାଗ୍ସି, ଆଉ ସ୍କୁଲକେ ଆସ୍ଲେ ଇଦି ସବୁ ବୋଲେ ଆଜା କରସୁଁ ବୋଲେ ଟିକେ ସୁର୍ ଲାଗ୍ସି, ଇନ ପଢୁଥିନୁ ବୋଲିକରି। ଆଉ କାଁ କର, ପଢ଼ି ତ ନି ପାରନୁ ଆମେ। ଆଉ ଇଟା ପଲେଇ ଆସ୍ନୁ ଆମେ ଭୁଲିଆବନ୍ଧ। ଭୁଲିଆବନ୍ଧ ନଜାରା ଟିକେ ଦେଖି ନି ପାରନୁ, କେଥିଲାଗି ଭିଡ଼ ଥିଲେ, ସେଟା ଶୁକ୍ରବାର ବଜାର ଥିଲା ବୋଲେ ସିଆଡ଼େ ଟିକେ ଆମେ ଦେଖି ନି ପାରନୁ। ଇହାନି ପଲେଇ ଆସ୍ନୁ ଆମେ ନିଶାନୀ, ଇନ ଯେନ ନିଶାନୀ ମନ୍ଦିର କହେସନ୍। ଆଉ ତାର ଆଗକେ ଅଛେ ଇହାନି ତାରିଣୀ ମନ୍ଦିର। ତାରିଣୀ ମନ୍ଦିର ତ ଟିକେ ସାଇଡ୍‌ରେ ରହିଯାଉଛେ, ନାହେଲେ ସେଦି ରାସ୍ତା ଥିଲା ଆଗକେ ବହୁତ ଭଲ୍ ଲାଗ୍ସି ସେଦି ଗଲେ। ଆଉ ତୁମେ ତ ଦେଖିଥିବ କେନ୍ତା ବହୁତ ଭଲ୍ ଲାଗ୍ସି ସେନ। ଏଇଟା ଆସିଗଲା ଆମର କଲେଜ ବିନ୍ଧ୍ୟବାସିନୀ, ଯେନ୍ଟା କହେସନ୍ ପାଇକମାଲ ପେଟ୍ରୋଲ ଟାଙ୍କି ପାସେ ଅଛେ। ତାର ଆଗକେ ଅଛେ ଇହାନି ପେଟ୍ରୋଲ ଟାଙ୍କି। ଇହାନି ତ ଆସିଗଲୁ ସାଲେପାଲି, ଇଟା ପେଟ୍ରୋଲ ଟାଙ୍କି। ମୋର୍ ଶ୍ୱଶୁର ଇଟା ତେଲ୍ ଭରୁଛନ୍। ଏଇନ ତେଲ୍ ତୁଲା ଭରି ସାରିଲା ପରେ ବାହାରଲୁ। ଫିଲହାଲ ଇହାନି ପେଟ୍ରୋଲ ଟାଙ୍କି। ଆଉ ଗୁଟେ ପେଟ୍ରୋଲ ଟାଙ୍କି ଅଛେ ରାଇଟ୍ ସାଇଡ୍‌କେ। ଏଦି ରାଇଟ୍ ସାଇଡ୍‌କେ ଆଉ ଗୁଟେ ଅଛେ। ଆଉ ଗାଡ଼ିରେ ଅଛୁଁ, ଭଲସେ ଟିକେ ଦେଖି ନି ହେବାର୍, ନାହେଲେ ଆଉ ଟିକେ ଭଲସେ ବି ଦେଖାତି। ଆଉ ତାର ଆଗକେ ଗନୁ। ଗାଏ ମାନେ ଆସ୍ଲେ ବେଲେ ଟିକେ ଆମେ ଅଟକି ଦେଲୁ। କେଥିଲାଗି ଗାଏ ମାନେ ତ କଥା ବି ନି ମାନ ତ ମାନସନ୍ ବି। ହଁ, ଏଇଟା ତାପରେ ଆସ୍ଲୁ ପାଇକମାଲ। ପାଇକମାଲର ନଜାରା ଦେଖ କେନ୍ତା ଦିଶୁଛେ। ଆଜି ମୌସମ ବି ଭଲ୍ ଅଛେ, ଖରା ଟିକେ କମ୍ ହଉଛେ, ସେଥିର୍ ଲାଗି ବୋଲି। ଫିଲହାଲ ତ ଆମେ ଦୁକାନକେ ଆସି ଯାଇଛୁ, ସେ ଟିଭି ଦୁକାନକେ। ଆଉ ଟିଭି ସଜେଇ ସାରିଲା ପରେ ଆମକେ ଟିକେ ବୁଲାବୁଲି କଲୁ, ତାପରେ ଭାବଲୁ ଟିକେ ଭୋକ୍ ଲାଗଲାନ, ଚାଲ କେନି ଖେଇଯିମା ବୋଇଲୁ। ଆଉ ଚାଲ ବୋଇଲେ ସେମାନେ, ବୋଇଲେ ଯାଉଛୁଁ ଇହାନି, କେନି ଖେଇଯିମା ବୋଲିକରି ଇଟା କହୁଛୁଁ। ଆଉ ଇଟା ହୋଟେଲ ଗୁଟେକେ ଆସ୍ଲୁ। ଆମେ ଖାଇବାର୍ ଲାଗି ଯାଇଥିସୁଁ, ଲେକିନ୍ ସେନକା କି ଲିଟି, ଲିଟି ବୋଲେ ତ ତୁମେ ଜାନିଥିବ, ସିଙ୍ଗଡ଼ା ଲେଖେ ନିଥେ, ସେଟା ଗୋଲ୍ ଥିସି। ଆଉ ସେଟା ଖାଇବାର୍ ଲାଗି ଯାଇଥିସୁଁ ସେନକା, ହେଲେ ସେଟା ନିଥେ, ନିଥେ ବୋଲେ ସେଟା ପୁରା ଉଦାସ ହେଇକରି ପଲେଇ ଆସୁ। ଖାଇବାର୍ ମନ୍ ଥିସି ବୋଲେ ସେଟା ନିଥେ। ଦେଖ, ଦେଖିପାରୁଛ। ଆଉ ତାପରେ ଭାବସୁଁ କାଣା କର୍ମା, ଇନ ତ ଖେଇ ନି ପାର୍ଲା ବୋଲିକରି ଯୋଉ ଘରେ ହେଲେ ବାସି ଉଷା ଖେମା ବୋଇଲୁ। ଠିକ୍ ଅଛେ, ଏତ୍କିରେ ଏଣ୍ଡ କଲୁ। Thank you. ଭଲ୍ ଲାଗଲେ ଲାଇକ୍ କରବ।